ହେଲୋ, ହାଏ, ନମସ୍କାର, ଜୟ ମା ମଙ୍ଗଳା। ଆଜ୍ ମୋର୍ ସୁରମା ଆରୁ ମୋର୍ ମା କିନେ ମିଶିକି ଦେଖ, ଦୁହେଁ କିନେ ଉପାସ୍ ରହିଛନ୍ ଆର୍ ମଙ୍ଗଳବାର ପୂଜା କରିଛନ୍। ଦେଖ କେନ୍ତା କରି କାଣା ଇଟା କାଣା କରିଛନ୍, ନଡ଼ିଆ ନୁଡ଼ି ଫଟେଇଛନ୍ ଆର୍ କାଁ କାଁ ଇଟା କରିଛନ୍। ଆମର୍ ଘରେ ତ ପୂଜା କରିଛନ୍, ଆପଣମାନଙ୍କର୍ ଘରେ ପୂଜା କରିଛନ୍। ଦେଖ, ତାର୍ ଭିଡିଓ ମୁଇଁ ଦେଖଉଛେଁ। ମଙ୍ଗଳା ମହାପ୍ରଭୁକେ କେନ୍ତା ଫଲସା ଫୁଲ୍ ଦେଇଛନ୍, ମନ୍ଦାର ଫୁଲ୍ ଆଜ୍ ସଭେ ତୁଲି ନେଇଥିଲେ ନବାରେ ଯେ। ମଙ୍ଗଳା ମାନ ଯେନ୍ ଦୂରେ ଟିକେ ପୂଜା ହେଇଛେ, ତାହାକେ ତେର ଖୁଡି କହେସନ୍। କାଁ କରି ତେର ଖୁଡି କହେସନ୍ ଜାନିଛ କାଁ? ସେଟା 13ଟା ପତରରେ ବି ତିଆରି ହେଇଛେ ଖୁଡିଟା, ସେଥିର୍ଲାଗି ତେର ଖୁଡି ପୂଜା କହେସନ୍। ଆଜ୍ ତାନି ବନ୍ଧା ଥିଲା, ସେଥିର୍ଲାଗି ମୋର୍ ମା ମାନେ ଆର୍ ମୋର୍ ସୁରମା ମାନେ ଇଟା ପୂଜା କରିଛନ୍। ଆର୍ ମତେ ଦେଖ, ପୂଜା ସରଲା ପରେ ଯେନ୍ ଖାଇବାର୍ ଟା ଆନି ଦେଇଛନ୍, ଏଇଟା ହଉଛେ ଜୁଖା। ଏଇ ଜୁଖା ଖାଲି ପୁରା ଚଉଲ୍ ଆର୍ ଚିନିରେ ଖାଲି ବନା ହେଇଛେ, ନା ଗୁରସ୍ ଦିଆ ହେଇଛେ ନା କିଛି ନାଇଁ, ପୁରା ଟାଇଟ୍ ଭାତ୍ ଦଗର୍ ହେଇଛେ ଆର୍ ନୁନ୍ ଟିକେ ଦିଆ ହେଇଛେ, ସେଟା ନୁନିଆ ନୁନିଆ ଟିକେ ବି ଲାଗୁଛେ। ଚିନି, ନୁନ୍ ଆର୍ ଚଉଲ୍ ଆର୍ ପାଏନ୍ରେ ହେଇଛେ। ଏଇଟା ହଉଛେ ସୁଜି, ସୁଜିକେ ଖାଲି ପାଏନ୍ରେ ଘାଣ୍ଟି ଦିଆ ହେଇଛେ, ନା ଭଜା ହେଇଛେ ନା କିଛି ନାଇଁ। ତାପରେ ସୁଜି ପିଠା ବି କରାହେଇଛେ। ହାଏ କରୁଛି ସନ୍ଧ୍ୟା। ଦେଖ, ମତେ ଯେନ୍ ଖାଇବାଟା ଆନି ଦେଇଛନ୍, ମୁଇଁ ସେଟା ଖାଉଛେଁ, ତମକୁ ଦେଖାମି ଚାଲ, କାଁ କାଣା ଖାଇଛି, କେତେ କେତେ ଖାଇ ଦେଇଛେ। ପହେଲା ନଡ଼ିଆ ଖାଇଦେନି, ଖାଇ ସାରିଲା ପରେ କିନି ମୁଇଁ ହାତ୍କେ କିନି ମୋର୍ ମୁଡ଼େ ଲଗେଇଦେନି, କାଁ କରି ମହାପ୍ରଭୁ ପ୍ରସାଦ ଖାଇବାର ଆଗରୁ ହାତ୍ ମୁଡ଼େ ଘସନ୍। ତମେ ଖାଇ ସାରିଲା ପରେ କିଏ କିଏ ଘସ କି ନାଇଁ ଜାନିନି। ତାର୍ ପରେ ଯାହା ଯାହା ଦେଇଛନ୍ ମୁଇଁ ସବୁକେ କିନି ଖାଇ ଦଉଛେଁ। ଏଇଟା ଲିଆ ଖାଇ ଦଉଛେଁ। ଦେଖ କେନ୍ତା ଫିଲୁଛେ, ଭୁକେ ଥିଲା ଡଗର୍, ହେନ୍ତା ଭାବନି। ହେଲେ ମହାପୁରୁର୍ ବି ପ୍ରସାଦ ଖାଇବାର୍ ଲାଗି ବହୁତ୍ ଭଲ୍ ଲାଗ୍ସି, ମୁଇଁ ଖାଇଦେସି। ବେଶୀ କରି ଶନି ମେଲାରେ ବି ଯେନ୍ ନଡ଼ିଆ ଲିଆ ଯେନ୍ ଖାଇବାର୍ ଲାଗି। ପିଠା ଦେଖ ମୁଇଁ କେନ୍ତା ଖାଉଛେଁ ଯେ। ପିଠା, ଲିଆ, ଜୁଖା, ସୁଜି ଯାହା ଯାହା ଦେଲେ ମୁଇଁ ଶାନ୍ତିରେ ସବୁ ଖାଇଦେମି। କାଁ କରି କହ ତ, ପ୍ରସାଦ ଖାଇବାର୍ ଲାଗି କାହାକେ ମିଲି? ଦେଖ କେତେ ବେଲ୍ ଖାଉଛେଁ। ସୁରମା କହିଛନ୍ ଯେ ସବୁ ଖାଇବାର୍ ଲାଗି, ପ୍ରସାଦକେ ଫିକନ୍ ନି, ସେଥିର୍ ଲାଗି ତ ସବୁ ପୁରା ପେଟ୍ ଭର୍ ଖାଉଛେଁ। ଦେଖୁଛ କିନି, ପୁରା ଯାକେ ଯାକେ ଖାଇ ଦଉଛେଁ। କେତେବେଲେ ଲିଆ ସାନି କରି, କେତେବେଲେ ନଡ଼ିଆ ଖାଇ ଦଉଛେଁ, କେତେବେଲେ କାଣା ଖାଇ ଦଉଛେଁ, ସବୁ ଖାଇ ଦଉଛେଁ। ଖାଇବ କାଁ କହ? ମୋର୍ ଭିଡିଓ ଭଲ୍ ଲାଗ୍ସି ବେଲେ ଆପଣମାନଙ୍କୁ like, comment, share and subscribe କରବାଟା ନି ଭୁଲବେ। ରହିଲି, ଜୟ ମା ମଙ୍ଗଳା, ସମସ୍ତଙ୍କୁ ଖୁସିରେ ରଖନ୍ତୁ।